ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଏନ୍ତା ପଲିଥିନ୍ ତ ସମସ୍ତଙ୍କର୍ ଘରେ ଥିସି। ଆମେ ଯେତେବେଲେ ଦୁକାନରୁ ସପିଂ କରି ଆନସୁଁ, କପଡ଼ା କିଣି ଆନସୁଁ, ତ ସେଥି ଏନ୍ତା ପଲିଥିନ୍ ଦେସନ୍। ତ ଏନ୍ତା ପଲିଥିନ୍ ଆମର୍ ଘରେ ଏକା ବେକାର୍ ପଡ଼ି ରହିଥିସି। ତ ଆମେ କାଣା କର୍ମା, ଏନ୍ତା ପଲିଥିନ୍‌ରେ ଝାଡ଼ୁ ବନାମା, ଯେନ୍ଟା କି ଆମର୍ ଫ୍ରି ଅଫ୍ କୋଷ୍ଟରେ, ଆଉ ଇଟା ବହୁତ ଦିନ ତକ୍ ଲାଷ୍ଟିଂ କରସି। ତ ଫ୍ରେଣ୍ଡମାନେ, ଆପଣମାନେ ଭିଡିଓକେ ଲାଷ୍ଟ ତକ୍ ଦେଖବେ, ଏତେ ବଢ଼ିଆ ହିସାବେ ବନସି, ବହୁତ କାମ୍ ଦେସି। ତ ଇଟା ଆମେ ବନାମା ହେଲେ ଆମର୍ ପଏସା ବି ବଚତ୍ ହେଇଯିବା, ଆଉ ଆମେ ଝାଡ଼ୁ କିଣବାର୍‌କେ ବି ଭୁଲି ଯିମା। ତ ଭିଡିଓଟା ପୁରା ଦେଖବେ ହେଲେ ବିଶ୍ୱାସ କରବେ। ତ ଭିଡିଓଟା ପୁରା ଦେଖୁନ୍ ଫ୍ରେଣ୍ଡମାନେ, ଆଉ ଦେଖୁନ୍, ଇଟା 1 ଆଙ୍ଗୁଲି ହିସାବେ ଏନ୍ତା କଟ୍ କରିଦେବେ। ଆଉ ଦେଖୁନ୍, ତାର୍ ପରେ ଆମେ ଯେନ୍ଟା କଟ୍ କରିଥିଲା ସେଟାକେ ତାର୍ ଉପରେ ରଖିଦେମା ଆଉ ସେଟା ସାଇଜ୍ ହିସାବେ କଟ୍ କର୍ମା। ତ ଏନ୍ତା ଗୁଟେ ପଲିଥିନ୍ ନେବେ, ଗୁଟେ ପଲିଥିନ୍‌ରେ ଆମର୍ ଚାର୍ ପିସ୍ ବାହାରବା। ଦେଖୁନ୍, ଇଟା ଦୁଇ ପିସ୍ କାଟି ସାରଲି, ତାର୍ ପରେ ଇଟା 3 ନମ୍ବର ପିସ୍ କାଟମା। ତ ଏନ୍ତା ଗୁଟେ ସାଇଜ୍ ହିସାବେ ନେବେ ଆଉ ଅଲଗ୍ ଅଲଗ୍ ସାଇଜ୍ ନି କରବେ, ଗୁଟେ ସାଇଜ୍ କଲେ ବହୁତ ବଢ଼ିଆ ବନସି। ତ ଦେଖୁନ୍, ଏନ୍ତା ଇଟା 3 ନମ୍ବର କାଟମା। ତାର୍ ପରେ ଆମେ 4 ନମ୍ବରଟା କାଟମା। ଦେଖୁନ୍, ଏନ୍ତା ଚାର୍ ଭାଗ୍ ଗୁଟେ ପଲିଥିନ୍ ଥି ହେସି। ତ ଆମର୍ ଗୁଟେ ପଲିଥିନ୍ ଥି ଆମର୍ ଝାଡ଼ୁ ବନିକରି ରେଡି ହେଇଯିବା। ଦେଖୁନ୍, ଏନ୍ତା କାଟିଦେମା। ତାର୍ ପରେ ଆମେ ଗୁଟେ ଭାଗ୍ ନେଇଯିମା, ଆଉ ଗୁଟେ ଭାଗ୍‌କେ ଦେଖୁନ୍, ଇଟାକେ ତିନ୍ହିଟାକେ ଅଲଗ୍ କରିଦେମା। ତାର୍ ପରେ ଗୁଟେ ଭାଗ୍‌କେ ଆମେ ଏନ୍ତା ଛୋଟ୍ ଛୋଟ୍ କଟ୍ କରିଦେମା। ଦେଖୁନ୍, ଏନ୍ତା ଛୋଟ୍ ଛୋଟ୍ କରି କଟ୍ କରିଦେବେ। ଏନ୍ତା କରି ଆମେ ଯେତ୍କି ଅଛେ ଆମର୍ ଲାଷ୍ଟ ତକ୍ ଆମେ ଏନ୍ତା କଟ୍ କରିଦେମା। ଦେଖୁନ୍, ଏନ୍ତା ଛୋଟ୍ ଛୋଟ୍ କଟ୍ କରବେ ଆଉ ଉପର୍ ସାଇଡ୍ ଆଡ଼େ 1 ଇଞ୍ଚି ହିସାବେ ଛାଡ଼ିଦେବେ, ସବୁ କଟ୍ ନି କରବେ। ତ ଦେଖୁନ୍, ମୁଇଁ ଯେନ୍ତା କଟ୍ କରୁଛେଁ ହେନ୍ତା ହିସାବେ କଟ୍ କରବେ। ତ ଇଟା ସବୁ କଟ୍ କରିଦେମା। ତ ମତେ ଗୁଟେ କଟ୍ କଲି ବେଲେ ଭଲ୍ ନି ଲାଗଲା, ବହୁତ ଲେଟ୍ ହେଇଯିବା କହେଲି। ତ ଦେଖୁନ୍, ତିନ୍ଟାକେ ଆମେ ଏକା ସାଙ୍ଗେ କଟ୍ କରିଦେମା। ପ୍ଲାଷ୍ଟିକ୍ ଏ ତ ଆମକୁ ତିନ୍ଟା ଚାର୍ଟା ବି ଏନ୍ତା କଟ୍ କଲେ ଇଜିଲି କଇଁଚିରେ କଟି ଯାଏସି। ତ ଦେଖୁନ୍, ଇଟାକେ ବି ଏନ୍ତା ତିନ୍ହିଟାକେ ଆମେ ଏନ୍ତା କଟ୍ କରିଦେମା। ଦେଖୁନ୍, ଇଟା ଲାଷ୍ଟ ତକ୍ ଏନ୍ତା କଟ୍ କରିଦଉଛେଁ। ତାର୍ ପରେ ଇଟାକେ ଦେଖୁନ୍, ଏନ୍ତା ହିସାବେ ଇଟା କଟ୍ କରି ସାରଲା ପରେ ଦେଖୁନ୍, ଏନ୍ତା ଝାଲେର୍ ଭଲିଆ ଦେଖା ଯାଉଛେ। ତ ଦେଖୁନ୍, ମୁଇଁ ଇଟା ଚାରିଟାକେ ଏନ୍ତା ଆପଣମାନକୁ ଦେଖେଇ ଦଉଛେଁ। ତ ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା ପାଇପ୍‌ଟେ ନେଇଯିବେ ଆପଣମାନକର୍ ପାଖେ ଥିଲେ, ନେଲେ ଏନ୍ତା କାଠର ବାଡ଼ି ଗୁଟେ ନେଇଯିବେ। ତ ସମସ୍ତଙ୍କର୍ ପାଖେ କାଠର ବାଡ଼ି ନି ଥାଏ। ତ ଆପଣଙ୍କର୍ ପାଖେ ଯେନ୍ଟା ଥିବା ସେଟା ୟୁଜ୍ କରବେ। ତ ଦେଖୁନ୍, ଛତାର ଏନ୍ତା ଯେନ୍ ଥିସି, ଛତା ଖରାପ୍ ହେଇଗଲେ ଆମେ ଛତାକେ ଫିକି ଦେସୁଁ। ତ ମୁଇଁ ଇଟାକେ ଏନ୍ତା ରଖିଥିଲି। ତ ଇଟାକେ ୟୁଜ୍ କରବି, ମତେ ଇଟା ଭଲ୍ ଲାଗଲା। ତ ସମସ୍ତଙ୍କର୍ ପାଖେ ବାଡ଼ି ନି ଥାଏ, ଆମର୍ ଗାଁ ମାନକେ ଥିସି ବାଡ଼ିଟା, ଆଉ ଏନ୍ତା ଟାଉନ୍ ଜାଗାରେ ନି ମିଲିପାରେ। ତ ଆପଣମାନେ ଯେନ୍ଟା ଥିବା ସେଥି ୟୁଜ୍ କରବେ। ତ ଦେଖୁନ୍, ଇଟା ଏନ୍ତା ହିସାବେ ପଲିଥିନ୍‌କେ ଲଗେଇ ଦଉଛେଁ। ଦେଖୁନ୍, ଏନ୍ତା ଧୀରେ ଧୀରେ କରି ଆମେ ଏନ୍ତା ଲଗେଇଦେମା। ତାର୍ ପରେ ଆମେ ଏନ୍ତା ଲଗେଇ ସାରଲା ପରେ ଏନ୍ତା ସେଲୋ ଟେପ୍ ଲଗେଇଦେମା। ଏନ୍ତା ଷ୍ଟ୍ରଙ୍ଗ ବାଲା ଟେପ୍ ଲଗାବେ, ଇଟା ବହୁତ ଷ୍ଟ୍ରଙ୍ଗ ରହେସି। ତ ମୁଇଁ ଇଟାକେ ୟୁଜ୍ କରୁଛେଁ। ତାର୍ ପରେ ଆଉ ଗୁଟେ ଆମେ ଏନ୍ତା ଟେପ୍ ଲଗେଇଛୁଁ, ତାର୍ ଉପରକେ ଆମେ ଏନ୍ତା ଲଗେଇଦେମା। ଦେଖୁନ୍, ଇତାକେ ବି ଏନ୍ତା ହିସାବେ ଲଗେଇଦେମା। ଆଉ ତାର୍ ପରେ 2 ନମ୍ବରଟାକେ ବି ଏନ୍ତା ଟେପ୍ ଲଗେଇଦେମା ଆଉ ଷ୍ଟିକ୍ କରିଦେମା। ତ ତାର୍ ପରେ 4 ନମ୍ବରଟାକେ ଲଗାମା। ତ ଦେଖୁନ୍, ଏନ୍ତା ହିସାବେ ଉପର୍ କରିଦେମା ଏନ୍ତା, ଆଉ ଯେନ୍ଟା ଝାଲେର୍ ଅଛେ ତଲ୍ କରିଦେମା। ତ ଏନ୍ତା ଲଗାଲେ ଆମକୁ ଲଗାବାର୍ ଲାଗି ବହୁତ ଇଜି ହେସି। ତ ଇଟା ବି ଆପଣମାନଙ୍କୁ ଦେଖେଇ ଦଉଛେଁ, ଏନ୍ତା ହିସାବେ ଲଗାଲେ ବହୁତ ଇଜି ହିସାବେ ଲଗେଇ ହେଇଯିବା। ଆପଣମାନେ ମୋର୍ ଚ୍ୟାନେଲ୍‌ରେ ନୂଆ କରି ଆସିଛନ୍ ହେଲେ, ଆପଣମାନଙ୍କୁ ଭିଡିଓଟା ଭଲ୍ ଲାଗିଥିବା ହେଲେ ଲାଇକ୍‌ଟେ କରିଦେବେ ଆଉ ସବସ୍କ୍ରାଇବ୍‌ଟେ କରିଦେବେ। ଆଉ ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟ ସେକ୍ସନରେ ବତାବେ। ଦେଖୁନ୍, ଇଟା ଲାଷ୍ଟଟା ବି ଆମର୍ 4 ନମ୍ବରଟା ଏନ୍ତା ଲଗେଇ ସାରଲା ପରେ ଆମେ ଇଟାକେ ବି ଏନ୍ତା ଟେପ୍ ଲଗେଇଦେମା। ତ ମୋର୍ ପାଖେ ଏନ୍ତା କଲା ଟେପ୍ ଥିଲା, ତ ମୁଇଁ କଲା ଟେପ୍ ଲଗେଇ ଦଉଛେଁ। ଆପଣଙ୍କର୍ ପାଖେ ଏନ୍ତା ମ୍ୟାଚିଂ ଟେପ୍ ଥିଲେ ଆଉ ବଢ଼ିଆ ଦେଖାଯିବା। ତ କଲା ଟେପ୍ ବି ବହୁତ ବଢ଼ିଆ ଦେଖାଯାଉଛେ। ତ ମୁଇଁ ଏନ୍ତା କଲା ଟେପ୍ ୟୁଜ୍ କରୁଛେଁ। ତ ଦେଖୁନ୍, ଇଟା ଖରାପ୍ ଦିଶୁଛେ, ତ ଇଟାକେ ଆମେ କଭର୍ କରିଦେମା। ଏନ୍ତା ପୁରୁନାଟା ଥିଲା ତ ଭଲ୍ ନି ଦିଶେ, ତ ଆମେ ଏଟାକେ କଭର୍ କରିଦେଲେ ବହୁତ ହି ସୁନ୍ଦର୍, ଯେନ୍ତା କି କିଣି ଆନଲେ ଦିଶସି ହେନ୍ତା ଭଲିଆ ଝାଡୁ ଜନା ପଡ଼ବା। ତ ଦେଖୁନ୍, ଏଟା ଯେତ୍କି ଅଛେ ସବୁକେ ଆମେ ଏନ୍ତା କଭର୍ କରିଦେମା। ତାର୍ ପରେ ଏଟା ଟେପ୍‌କେ କଟ୍ କରିଦେମା। ଏଟା ଦେଖୁନ୍, କଭର୍ ହେଇଗଲା। ତ ଦେଖି ପାରୁଥିବେ ଫ୍ରେଣ୍ଡମାନେ, କେତେ ସୁନ୍ଦର୍ ଦିଶୁଛେ କଲା ଟେପ୍‌ରେ। ତ ଏଟାକେ ୟୁଜ୍ କର୍ମା ଏଛେନ୍‌କା ଆମେ। ଦେଖୁନ୍, ଇଟା ମୁଇଁ ଆପଣମାନଙ୍କୁ ଦେଖାବାର୍ ଲାଗି ପଲିଥିନ୍ କଟ୍ କରି କରି ଏନ୍ତା ରଖିଦେଇଛେଁ। ତ ଏଟାକେ ଦେଖୁନ୍, ଏନ୍ତା ହିସାବେ ଆମେ ଝାଡୁ କର୍ମା। ତ ଦେଖୁନ୍, କେତେ ବଢ଼ିଆ ଇଜିଲି ଝାଡୁ ହେଇଯାଉଛେ। ତ ଦେଖୁନ୍, ଇଟା ଆମେ ଇଆଡ଼େ ସିଆଡ଼େ କଲେ ବି ବହୁତ ବଢ଼ିଆ ଝାଡୁ କାମ୍ ଦଉଛେ। ଆଉ ଦେଖୁନ୍, ଏନ୍ତା ହିସାବେ ଆମେ ସଫା କର୍ମା। ଆଉ ଆମର୍ ଧୁଲି ବାଲି ବି ବହୁତ ବଢ଼ିଆ ହିସାବେ ଏଥିକା ସଫା ହେଇଆସି। ଦେଖୁନ୍, ଆପଣମାନଙ୍କୁ ଦେଖେଇ ଦଉଛେଁ। ତ ଦେଖୁନ୍ ଫ୍ରେଣ୍ଡମାନେ, ଫ୍ରି ଅଫ୍ କୋଷ୍ଟରେ ଆମେ କେତେ ବଢ଼ିଆ ଜିନିଷଟେ ବନେଇକରି ଆମେ ୟୁଜ୍ କରିପାରଛେଁ, ଯେନ୍ ପଲିଥିନ୍‌ଟା ବେକାର୍ ଫିକି ଦେଇଥିତା। ତ ଦେଖୁନ୍, ଏନ୍ତା କୁଲର୍ ବି ଆମର୍ ସଫା କରିପାର୍ମା। ଆଉ ଆମର୍ ଆଲମିରାର ତଲେ ହାତ୍ ନି ଯାଏ, ତ ଆମେ ଏନ୍ତା ପ୍ଲାଷ୍ଟିକ୍‌ର ଝାଡୁଥି ସଫା କରିପାର୍ମା। ଆଉ ଦେଖୁନ୍, ଏନ୍ତା ଯେନ୍ ଜଲା ଥିବା ସେଟା ବି ଆମେ ଏନ୍ତା ସଫା କରିପାର୍ମା। I Hope ଇ ଆଇଡିଆଟା ଆପଣମାନଙ୍କୁ ଭଲ୍ ଲାଗିଥିବା ଆଉ କାମରେ ଆସିଥିବା। ଆଉ ଗୁଟେ ନୂଆ ଆଇଡିଆ ନେଇକରି ଆସ୍‌ବି, ତ ଆପଣମାନଙ୍କର୍ ସାଙ୍ଗେ ଆଉ ଗୁଟେ ଭିଡିଓରେ ଦେଖା ହେମା। Bye bye.